2024ର ଆଇପିଏଲ୍ ମ୍ୟାଚ୍ ମାର୍ଚ୍ଚ 22 ତାରିଖ ଦିନ ଯେନ୍ ହେବାର୍କେ ଯାଉଛେ, ଇଥି ଓଡ଼ିଶାର ସମସ୍ତେ ଡ୍ରିମ୍ ଇଲେଭେନ୍ ଖେଲି ପାରବେ। ହଁ, ବିଲକୁଲ ଠିକ୍ ଶୁନିଛନ୍, ଇଥି ଓଡ଼ିଶାର ସମସ୍ତେ ଡ୍ରିମ୍ ଇଲେଭେନ୍ ଖେଲି ପାରବେ। ଖାସ୍ କରି ଯେନ୍ମାନେ ଓଡ଼ିଶାର, ତାକର୍ ଲାଗି ବହୁତ ବଡ଼ ଖୁସି ଖବର, ଡ୍ରିମ୍ ଇଲେଭେନ୍ ଓଡ଼ିଶାରେ ଲିଗେଲ୍ ହେଇଯାଇଛେ। ହଁ, ବିଲକୁଲ ଠିକ୍ ଶୁନିଛନ୍, ଡ୍ରିମ୍ ଇଲେଭେନ୍ ଓଡ଼ିଶାରେ ଲିଗେଲ୍ ହେଇଯାଇଛେ। ମୁଇଁ ପୁରା ପ୍ରୁଫ୍‌ର ସାଙ୍ଗେ ଆପଣମାନକୁ ଦେଖେଇଦେମି। ତ ଯେନ୍ମାନେ ଓଡ଼ିଶାରେ ଡ୍ରିମ୍ ଇଲେଭେନ୍ ଖେଲବାର୍ ଲାଗି ଚାହୁଁଥିଲେ, ଆର୍ ଯେନ୍ମାନେ ଓଡ଼ିଶାରେ ଡ୍ରିମ୍ ଇଲେଭେନ୍ ଖେଲବାର୍ ଲାଗି ଚାହୁଁଛନ୍, ଆର୍ ଯେନ୍ମାନେ ଫେକ୍ ଜିପିଏସ୍‌ରେ ଡ୍ରିମ୍ ଇଲେଭେନ୍ ଖେଲୁଥିଲେ, ସେମାନେ ଏ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ପୁରା ବହୁତ ଛୋଟିଆ ଭିଡ଼ିଓଟେ ଆଏ, ସବୁ କିଛି ଡିଟେଲ୍ସରେ ଜାନି ପାରବେ। ଆଉ କିଛି ଡରବାର୍ ନାଇଁନ, ଆରାମସେ ପୁରା ଓଡ଼ିଶାରେ ସମସ୍ତେ ଡ୍ରିମ୍ ଇଲେଭେନ୍ ଖେଲି ପାରବେ। ତ ଯଦି ଚ୍ୟାନେଲ୍‌କେ ପହଲା କରି ଆଇଛନ୍, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍ ଆର୍ ଭିଡ଼ିଓକେ ଲାଇକ୍, ସେୟାର କରିଦଉନ୍। ତ ଚାଲୁନ୍, ମୁଇଁ କିଛି ଡ୍ରିମ୍ ଇଲେଭେନ୍‌ର ଟିକେ ଭିଡ଼ିଓ ଆର୍ କିଛି ସ୍କ୍ରିନସଟ୍ ନେଇଯାଇଥିଲି, ସେଟା ଆପଣମାନକୁ ମୁଇଁ ଦେଖଉଛେଁ। ତ ନିଜର ମୋବାଇଲର କ୍ରୋମ୍ ବ୍ରାଉଜର ନେକେ ଆପଣମାନେ ପଲେଇ ଯିବେ, ଆଉ ସେନ ସର୍ଚ୍ଚ କରବେ ଡ୍ରିମ୍ ଇଲେଭେନ୍। ଆର୍ ଯେନ୍ମାନେ ଚାହୁଁଛନ୍, ମୋର୍ ଡିସ୍କ୍ରିପ୍ସନ୍‌ରେ ବି ଦେଇ ଦେଇଛେଁ, ସେନୁ ବି ଆପଣମାନେ ଡାଉନଲୋଡ୍ କରିପାରବେ ଯାଇକରି। ତ ମୁଇଁ ଇଟା ସର୍ଚ୍ଚ କରିଦେଲି ଡ୍ରିମ୍ ଇଲେଭେନ୍, ତ ଡ୍ରିମ୍ ଇଲେଭେନ୍ ଇଟା ପଲେଇ ଆସ୍ଲା। ତ ଇନ ତାପରେ ଆମେ ଇନଷ୍ଟଲ୍ କରବାର୍ ଲାଗି ଟ୍ରାଏ କର୍ମା। ତ ଏଟା ଡାଉନଲୋଡ୍ ଆପ୍ ଲେଖା ହେଇଛେ, ତ ଡାଉନଲୋଡ୍ ଆପ୍‌କେ ଟଚ୍ କରିଦେମା ଆମେ, ଏଟାକେ ଓକେ କରିଦେମା। ତାପରେ ଏଟା ବି ଓକେ କରିଦେମା, ଡାଉନଲୋଡ୍ ଏନିୱେ। ତାପରେ କିଛି ଟାଇମ୍ ପରେ ଏଟା ଡ୍ରିମ୍ ଇଲେଭେନ୍ ଆପ୍ ଡାଉନଲୋଡ୍ ହେଇ ସାରଲାନ। ତ ଏଛେନକା ସେଟିଂ କରା ପଡ଼ବା କ୍ରୋମ୍‌ରୁ ଟିକେ। ସେଟିଂକେ କରିଦେବେ, ଏଟା ଓକେ କରିଦେବେ, ଏଲୋ ଫର୍ମ, ଆଉ ତାପରେ ଇନଷ୍ଟଲ୍ କରିଦେବେ। ଇନଷ୍ଟଲ୍ ହେଇ ସାରବା କି ଆପଣମାନେ ନମ୍ବର ଦେଇଦେବେ, ଆପଣଙ୍କର ମୋବାଇଲ ନମ୍ବର ଦେଇଦେବେ, ଯେନ୍ଟା ମୋବାଇଲରେ ଲାଗିଦେବା, ତାପରେ କଣ୍ଟିନ୍ୟୁ କରିଦେବେ। ତ ଆପଣଙ୍କର ମାନଙ୍କର ନିକେ ପଲେଇ ଆସବା ଗୁଟେ ଓଟିପି, ଓଟିପିକେ ଓକେ କରିଦେବେ। ତାପରେ ଏଣ୍ଟର ନେମ୍ କରିଦେବେ। ଆପଣମାନେ ଯେନ୍ଟା ବି ଲେଖବା କଥା, ମୁଇଁ ଲେଖିଦେଲି ଭିକି ଧମା ଲେଖିଦେଲି, ମୋର୍ ନାଁ ଲେଖିଦେଲି। ତାପରେ ଏଟା ଜଏନ୍ ପଲେଇ ଆସଲା, କଣ୍ଟେଷ୍ଟ ମାନେ ପଲେଇ ଆସଲା। 5 ଟଙ୍କାରେ ଆପଣମାନେ ପହଲା କଣ୍ଟେଷ୍ଟ ଲଗେଇ ପାରବେ, ପହଲା ଦିନର ମ୍ୟାଚ୍। ତ ଏଟା ଏନ୍ତେ କରି ଟିମ୍ ବନେଇଦେମା। ମୋର୍ ହିସାବେ ମୁଇଁ ଟିମ୍ ବନେଇଦେଲି, ଆପଣମାନଙ୍କର ହିସାବେ ବନାବେ ଟିମ୍। ତ ମୁଇଁ ନର୍ମାଲରେ କ୍ୟାପ୍ଟେନ୍ ରଖିଦେଇଛେଁ, ଆପଣମାନଙ୍କୁ ଖାଲି ଦେଖାବାର୍ ଲାଗି। ମୋର୍ ହିସାବେ ପଛେ ଏଡିଟ୍ ବି କରିପାରବେ ଲାଇନ୍ ଆଉଟ୍ ହେଲେ। ତ ଦେଖୁନ୍ ଇଟା, ତାପରେ ଇନ ଡେଟ୍ ଅଫ୍ ବାର୍ଥ ମାଗବା, ତ ମୋର୍ ଡେଟ୍ ଅଫ୍ ବାର୍ଥ ଦେଇଦେଲି। ଇଟା ହଉଛେ ମେନ୍ ଜିନିଷ୍, ହ୍ୱେର୍ are you from ଯେନ୍ ଲେଖିଛେ। ତାପରେ ଇଟା ଆମର୍ ସବୁ ଷ୍ଟେଟ୍‌ର ନାଁ ଅଛେ। ଇନ ଆଗରୁ ଓଡ଼ିଶା ଲେଖୁଥିଲେ ନାଇଁ ଆସୁଥାଇ, ବେଣ୍ଡ ଲେଖୁଥିଲା। ତ ଏଛେନ୍ ଓଡ଼ିଶା ଲେଖିଦେଲି ପୁରା। ଦେଖୁନ୍ ଆପଣମାନେ, ଭେରିଫାଇ ଡିଟେଲ୍ସ କରିଦେମି, ଏଟା ଓକେ ହେଇଯିବା ପୁରା, କିଛି ଅସୁବିଧା ନାଇଁ। ଓଡ଼ିଶାରେ ଆପଣମାନେ ଖେଲିପାରବେ। ସେୟାର ଲୋକେସନ୍ କହୁଛେ, ସେୟାର ଲୋକେସନ୍ କରିଦେମା, ତ କିଛି ଅସୁବିଧା ନାଇଁ। ଏଟାକେ ଓକେ କରିଦେଲେ ଏଛେନ୍ ପୁରା ଲିଗାଲ୍ ଏଇଟା ଆପଣମାନେ ଦେଖିପାରୁଥିବେ। ତ ମୁଇଁ ଯେନ୍ ମୋବାଇଲରେ ଡ୍ରିମ୍ ଇଲେଭେନ୍ ଆପ୍ ଖୁଲ୍ଲି, ଏଟା ଏଥି ଫୋନ୍‌ପେ ନାଇନ କି ଗୁଗୁଲ୍ ପେ ନାଇନ। ଯଦି ଫୋନ୍‌ପେ କି ଗୁଗୁଲ୍ ପେ ନାଇନ, କେନ୍ସି ବି ଆପ୍ ନାଇନ, ଯଦି ଅନଲାଇନ୍ କରବାର ଆପ୍ ନାଇନ ବୋଲେ ଆପଣମାନେ କଣ୍ଟେଷ୍ଟ ଜଏନ୍ କରି ନାଇଁ ପାରନ୍। ତ ହେଥିର୍ ଲାଗି ଏଥି ନାଇଁ ହେଲା। ଯଦି ହେଟା ହେଇଥିତା, ତାପରେ ଆଧାର କାର୍ଡ଼ ମାଗିଥିତା, ପାନ୍ କାର୍ଡ଼ ମାଗିଥିତା, ସବୁ କିଛି ମୁଇଁ ଏଲାଉ କରିଥିତି। ତ ଆପଣମାନେ ରେସିଡେଣ୍ଟରେ ତ ଦେଖି ସାରଲେ ଓଡ଼ିଶା ଲାଗି ଗଲା। ତ ଆପଣମାନଙ୍କୁ ମୁଇଁ ସ୍କ୍ରିନସଟ୍ ଦେଖେଇ ଦଉଛେଁ, ଯେନ୍ଟା କି ଗୁଗୁଲ୍ ଟ୍ରାନ୍ସଲେଟ୍ ବି କରିଦେଇଛେଁ। ଆସାମ, ତେଲେଙ୍ଗାନା, ଆନ୍ଧ୍ରପ୍ରଦେଶ ଆର୍ ନାଗାଲାଣ୍ଡ ଇନ ଖେଲି ନା ପାରନ୍ ବୋଲିକିରି ଲେଖା ହେଇଛେ। ଇନ ଲେଖା ହଉଥିଲା ଆଗରୁ, ଓଡ଼ିଶା ବି ଲେଖା ହଉଥିଲା, ସେଟା ହଟି ଯାଇଛେ। କାଁ ହେଲା ଯେ କି ଡ୍ରିମ୍ ଇଲେଭେନ୍ ଓଡ଼ିଶାରେ ଲିଗାଲ୍ ହେଇଯାଇଛେ, ସେଥିର୍ ଲାଗି ଏଟା ହଟି ଯାଇଛେ। ଆପଣମାନେ ଲଗେଇ ପାରବେ, ବେଫିକର ଲଗାବେ ଆରାମସେ। ଓଡ଼ିଶାର ଲୋକ୍ ବି ବହୁତ ଜିତି ପାରବେ। ତାମାନେ ଆରାମସେ ଆପଣମାନେ ଖେଲୁନ୍, ଡ୍ରିମ୍ ଇଲେଭେନ୍ ଖେଲୁନ୍ ଆର୍ ଜିତୁନ୍। ତ ଆରାମସେ ଡ୍ରିମ୍ ଇଲେଭେନ୍‌ରେ ପଇସା ଲଗେଇକି ଆପଣମାନେ କୋଟି କୋଟି ଜିତି ପାରବେ। ଯେତେ ଲୋକ୍ ବି ଓଡ଼ିଶାରେ ଅଛନ୍ ଆର୍ ଯେନ୍ ମାନେ ନାଇଁ ଚଲେ, ଡ୍ରିମ୍ ଇଲେଭେନ୍ ନାଇଁ ଚଲବାର ବୋଲି ଯେନ୍ ମାନେ ଖବର ପାଇଥିଲେ ଆଗରୁ, ଯେନ୍ ମାନେ ବ୍ୟାନ୍ ଥିଲା ବୋଲି ଜାନିଛନ୍, ସେମାନଙ୍କର ଲାଗି ଖୁସି ଖବର। ଯଦି ଭିଡ଼ିଓ ଦେଖୁଛନ୍ ବୋଲେ ସାଙ୍ଗେ ସାଙ୍ଗେ ଡ୍ରିମ୍ ଇଲେଭେନ୍ ଇନଷ୍ଟଲ୍ କରୁନ୍। ଆପଣମାନେ ଯଦି ଖେଲବାର୍ ଲାଗି ଚାହୁଁଛନ୍ ବୋଲେ, ନିଜେ ଯଦି ଖେଲବାର୍ ଲାଗି ଚାହୁଁଛନ୍ ବୋଲେ ଇନଷ୍ଟଲ୍ କରୁନ୍, ଆରାମସେ ଖେଲୁନ୍। ଯଦି ଆପଣଙ୍କର କିସ୍ମତରେ ଠିକ୍ ଥିବା, ଆପଣଙ୍କର ପ୍ରିଡିକ୍ସନ୍ ଠିକ୍ ଥିବା ବୋଲେ ଆପଣମାନେ ବି କୋଟିପତି ହେଇପାରବେ। ଯଦି ଭିଡ଼ିଓଟା ଭଲ୍ ଲାଗଲା, ଭିଡ଼ିଓକେ ଲାଇକ୍ କରିଦଉନ୍, ଆର୍ ଭିଡ଼ିଓକେ ବହୁତ ଲୋକର୍ ନିକେ ଟିକେ ସେୟାର କରୁନ୍, ଯେନ୍ଟାକି ଓଡ଼ିଶାର ସମସ୍ତେ ଜାନିପାରବେ ଡ୍ରିମ୍ ଇଲେଭେନ୍ ଓଡ଼ିଶାରେ ଲିଗାଲ୍ ହେଇଗଲା ବୋଲିକିରି। ଆଉ ଚ୍ୟାନେଲ୍‌କେ ପହଲା କରି ଆଇଛନ୍ ବୋଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍। ଜୁହାର, ଜୟ ମା ସମଲେଇ।